ତାପରେ ଆମେ ସେଥି ଭିତରେ ପଢ଼ିଥିଲା କି ବାଉମେନ୍ସ କ୍ୟାପସୁଲ, ଗ୍ଲୋମେରୁଲାସ୍ ଆଉ ମାଲପିଜିଆନ ବଡି। ଆମେ ବାଉମେନ୍ସ କ୍ୟାପସୁଲ କାହାକେ କହୁଛୁ? ଇ ଯେନ୍ ଗୁଟେ କପ୍ ବାଗିର ଷ୍ଟ୍ରକ୍ଚରଟେ ରହୁଛେ, ଯେଟାକି କହମା ଆମେ ବାଉମେନ୍ସ କ୍ୟାପସୁଲ, ଆଉ ତାର ଭିତରେ ରହୁଛେ ଗ୍ଲୋମେରୁଲାସ୍। ଗ୍ଲୋମେରୁଲାସଟା କାଣା? ଗୁଟେ ଚାଉମିନ ଗୁଡ଼ା, ହେଲା? ତ ସେ କାଣା କରସି? ଚା ଛନାର କାମଟା କରସି, ହେଲା? ଚା ଛନା ଯେନ୍ତା ମାନେ ଜିନିଷଟାକେ ଛାନିକରି ମାନେ ଉପରୁ ତାର ମାନେ ଚାହାଟାକେ ଅଲଗାବା ଆଉ ଚାହା ପତିଟା ରଖିଦେବା, ହେନ୍ତା ଗ୍ଲୋମେରୁଲାସ୍ କାଣା କରବା? ସେଟା ବି ରକ୍ତ କୈଶିକ ମାନେ ଥିସି, ମାନେ ପତଲା ପତଲା ଶିର ଗୁଡ଼ାକ ଥିସି, ଯେନ୍ଟା କି କାଣା କରବା, ବର୍ଜ୍ୟ ବସ୍ତୁ ଗୁଡ଼ାକ ସବୁ ତଲକେ ଛାଡ଼ିଦେବା, ଆଉ ଯେନ୍ଟା ସଫା ରକ୍ତଟା ଉପରୁ ପାର ହେଇଯିବା, ହେଲା? ତ ଇ ଦୁହିଟାକେ ମିଶିକରି, ବାଉମେନ୍ସ କ୍ୟାପସୁଲ ଆଉ ଗ୍ଲୋମେରୁଲାସ୍, ଇ ଦୁହିଟାକେ ମିଶିକରି ଆମେ ତାକେ କାଣା କହେସୁଁ? ମାଲପିଜିଆନ ପିଣ୍ଡ ବୋଲିକରି କହେସୁଁ, ହେଲା? ତାପରେ ମାଲପିଜିଆନ ବଡିର ତାପରେ ତାର ଅଲଗା କାମ ଗୁଡ଼ାକ କାଣା ଅଛି? ତାପରେ ଦେଖ, ତାର କାର୍ଯ୍ୟ କେନ୍ତା କରି କରସି, ହେଲା? ଆମେ ଇନୁ ତାକେ ଗୁଟେ ସିରିଏଲି ରଖିଛୁ। ବର୍ଜ୍ୟ ବସ୍ତୁ ଯୁକ୍ତ ରକ୍ତ ପ୍ରବେଶ କରେ। ତ ପହଲା କେନ୍ତା କରି ରକ୍ତ ଭିତରକେ ପଶସି, ହେଲା? ସେନୁ କେନ୍ତା କରି ଛାନି ହେସି, ରକ୍ତ କେନ୍ତା କରି ତାପରେ ସେ ଜାଗାରୁ ବାହାରସି, ହେଲା? ସେଟା ଗୁଟେ ତାର ଗୁଟେ ପ୍ରୋସେସଟେ ଅଛେ ପୁରା। ତ ପହଲା ବର୍ଜ୍ୟ ବସ୍ତୁ ଯୁକ୍ତ ରକ୍ତ ପ୍ରବେଶ କରସି। ଦେଖ, ଗୁଟେ ଆଡୁ ବ୍ଲଡ ପଶୁଛେ, ଦେଖ, ଇନୁ ବ୍ଲଡ ଏଣ୍ଟର୍ସ ଲେଖିଛେ, ହେଲା? ତ ରକ୍ତଟା ଇ ଭିତରୁ ପଶଲା, କାହା ଦ୍ୱାରା? ବୃକ୍କୀୟ ଧମନୀ ଦ୍ୱାରା। ବୃକ୍କୀୟ ଧମନୀ ରକ୍ତଟା ନେଇକରି ଆସଲା କେନ୍କେ? ଗ୍ଲୋମେରୁଲସ୍, ହେଲା? ତାପରେ ଅନ୍ତର୍ବାହୀ ଉପଧମନୀ ଭିତରକେ ନେଲା, ହେଲା? ପହଲା ବ୍ଲଡଟା ଆନଲା, ବୃକ୍କୀୟ ଧମନୀ ବ୍ଲଡ ଆନଲା, ତାପରେ ସେଟା ଭାଗ ହେଇକରି କିଏ ଅନ୍ତର୍ବାହୀ ଉପଧମନୀ ନିକେ ଗଲା, ଅନ୍ତର୍ବାହୀ ଉପଧମନୀଟା ଗ୍ଲୋମେରୁଲସ୍ ନିକେ ରକ୍ତଟା ପହଞ୍ଚାଲା। ସେନୁ ରକ୍ତଟା କାଣା ହେବା? ଏନ୍ତା ନୁହେଁ ଯେ ଗୁଟେ ନ ପାଇପ୍ ଯାଇଛି, ସେ ଭିତରେ ମୁଡ଼ି ମୁଡ଼ି ହେଇଛେ ପାଇପ୍ ମାନେ, ତ ରକ୍ତଟା ସେ ଭିତରେ ବାରମ୍ବାର କିନ୍ଦ୍ରିବା ତାର ମାନେ, ବୁଝିଲ କି ନି? କିନ୍ଦ୍ରି କରି ତାପରେ ବାରମ୍ବାର କିନ୍ଦ୍ରିଲା ପରେ ସେନୁ ସେ ଭିତରେ ଯେନ୍ ପୋର୍ସ ଗୁଡ଼ାକ ଥିବା, ସେନୁ ମଇଳା ଜିନିଷଟା ତଲକେ ଛାନି ହେଇକରି ପଲାବା। ବୁଝିପାରଲ? ତାପରେ କାଣା ହେଲା? କୈଶିକ ଗୁଚ୍ଛରେ ଫିଲ୍ଟ୍ରେସନ ହେଲା, ଇ କୈଶିକ ଗୁଚ୍ଛରେ ଫିଲ୍ଟ୍ରେସନ ହେଲା। ତାପରେ ଫିଲ୍ଟର ବ୍ଲଡଟା କାଣା ହେଲା? ସେଟା ଫେର ବାହାରଲା। କାହାର ଦ୍ୱାରା? ବହିର୍ବାହୀ ଉପଧମନୀ। ଏଟାକେ ଏଫେରେଣ୍ଟ ଆଉ ଇଫେରେଣ୍ଟ ଆର୍ଟେରିଓଲ ବୋଲିକରି କୁହାଯାଏସି, ହେଲା? ଏଫେରେଣ୍ଟ ଆଉ ଇଫରେଣ୍ଟ। ଏଫେରେଣ୍ଟ ବୋଇଲେ ହଉଛେ ଯେ ଭିତରକେ ନେଇକରି ଆଏସି, ଆର୍ ଇଫରେଣ୍ଟ ବୋଇଲେ ହଉଛେ ଯେ ଭିତରୁ ବାହାରକେ ବାହାର କରାସି, ହେଲା? ତ ଅନ୍ତର୍ବାହୀ ଉପଧମନୀକେ କହେସନ୍ ଏଫେରେଣ୍ଟ ଆର୍ଟେରିଓଲ, ଆଉ ଯେ ବାହାରକେ ନେଇକରି ଯାଏସି ତାକେ କହେସନ୍ ଇଫରେଣ୍ଟ ଆର୍ଟେରିଓଲ, ବୁଝିଲ? ତ ଆର୍ଟେରିଓଲ୍ସ ବୋଇଲେ କାଣା? ଆର୍ଟେରିଓଲ ଯେ ଛୋଟ, ବୁଝିଲ କି? ଉପଧମନୀ, ଉପଧମନୀ ବୋଇଲେ କାଣା? ଉପଧମନୀ ବୋଇଲେ ହଉଛେ ଧମନୀର ଭାଗ, ବୁଝିଲ କି? ଧମନୀ ନୁ ଛୋଟ ଥିବା ସେଟା, ସେଟା ହଉଛେ ଉପଧମନୀ। ତ ବହିର୍ବାହୀ ଉପଧମନୀ ବାହାରକେ ନେଇକରି କାହାର ସାଙ୍ଗେ ମିଶାବା? ବୃକ୍କୀୟ ଶିରା ସାଙ୍ଗେ ମିଶାବା, ବୁଝିପାରଲ? ତ ବୃକ୍କୀୟ ଶିରା ସବ୍ ସେ ବ୍ଲଡକେ ତାପରେ ସବ୍ ମାନେ ସଫା ବ୍ଲଡକେ ସବୁ ଆଡ଼କେ ସପ୍ଲାଏ କରବାର ଲାଗି ସାହାଯ୍ୟ କରବା। ସେ କେନ୍କେ ଯିବା ଫେର୍? ହୃତ୍ପିଣ୍ଡ ନିକେ ଯିବା। ବୃକ୍କୀୟ ଶିରା ସଫା ରକ୍ତ ନେଇକରି ଆଏସି ବୋଲି ଆମେ ଆଗରୁ ପଢିଛୁ, ହେ କି ନି? ବୃକ୍କୀୟ ଶିରାଟା ସଫା ରକ୍ତ ନେଇକରି କେନ୍କେ ପହଞ୍ଚାସି? ହୃତ୍ପିଣ୍ଡର କେନ୍କେ? ବାମ ଅଳିନ୍ଦ। ବାମ ଅଳିନ୍ଦକେ କାଣା ସଫା ରକ୍ତଟା ନେଇକରି କିଏ ଆଏସି? ଫୁସଫୁସ ଶିରା। ତ ସେ ରକ୍ତଟା ସେ ଇନୁ ନେଇକରି ଯାଏସି, ଆଉ ଯାଇକରି ବାମ ଅଳିନ୍ଦ ନିକେ ପହଞ୍ଚାସି, ଆଉ ତାପରେ କାଣା ହେସି? ଶରୀରର ସବୁ ଆଡ଼କେ ରକ୍ତ ସପ୍ଲାଏ ହେସି, ହେଲା? ତାପରେ ଗ୍ଲୋମେରୁଲସରେ ରକ୍ତ ଛଣା କାର୍ଯ୍ୟ ହୁଏ, ସେ ଭିତରେ ରକ୍ତ ଛଣା କାର୍ଯ୍ୟଟା ହଉଛେ ଛାଣି ହୋଇ ପାରୁନଥିବା ଉପାଦାନ, କେନ୍ କେନ୍ ଜିନିଷ, ହଁ, ଛାଣି ହେଇ ପାରୁଥିବା ଉପାଦାନ, କେନ୍ କେନ୍ ଜିନିଷଟା ଛାଣି ହେସି, ହେଲା? ରକ୍ତଟା ତ ଉପରେ ରହିଗଲା, କିନ୍ତୁ ତଲକେ କେନ୍ କେନ୍ଟା ପଲାସି, ସେଟା ହଉଛେ ଜଳ, glucose, amino acid, urea, uric acid, creatinine, sodium, potassium chloride, ହେଲା? ତ ଇ ସବୁ ଜିନିଷ ସେ ଛାଣି ହେଇକରି ତଲକେ ପଲାସି। କିନ୍ତୁ ଇଥିର ଭିତରୁ କିଛି ଅଦରକାରୀ ଉପାଦାନ ଅଛେ, ଆଉ କିଛି ଦରକାରୀ ଉପାଦାନ ବି ଆମର ଭିତରେ ଅଛେ, ହେଲା? ତ ସେ ଅଦରକାରୀ ଉପାଦାନ ତ ତଲକେ ଗଲା, ଠିକ୍ ଅଛେ, କିନ୍ତୁ ଯେନ୍ ଦରକାରୀ ଉପାଦାନ ଗୁଡ଼ାକ ଯାଇଛେ, ସେଟାକେ ଫେର୍ କାଣା ହେସି? ପୁନଃ ଶୋଷଣ ହେଇଯାଏସି, ବୁଝିପାରଲ କି? ସେଟା ପୁନଃ ଶୋଷଣ ହେସି। ଯେହେତୁ ଗ୍ଲୁକୋଜ ଆର୍ ଆମିନୋ ଏସିଡଟା ଆମର ଶରୀର ଲାଗି ଉପଯୋଗୀ ହେ, ବୃକ୍କୀୟ ନଳିକାକୁ ଘେରି ରହିଥିବା କୈଶିକ ରକ୍ତ ନଳୀ ଭିତରକୁ ପୁନଃ ଶୋଷିତ ହୁଏ। ତ ଯେନ୍ ବୃକ୍କୀୟ ନଳିକାରେ ସେ ଯେନ୍ ମାନେ ବର୍ଜ୍ୟବସ୍ତୁ ଗୁଡ଼ାକ ଯାଉଥିବା, ସେଥିର୍ ଭିତରୁ ଯେନ୍ ଦରକାରୀ ଜିନିଷ ଗୁଡ଼ାକ କାଣା ହେବା, ସେନୁ ପୁନଃ ଶୋଷଣ ହେଇଯିବା। ବୁଝିପାରଲ? ପୁନଃ ଶୋଷଣ ହେଇକରି ଫେର୍ ସେଟା ପୁନର୍ବାର ବ୍ୟବହାର ହେଇକରି ବୃକ୍କୀୟ ନଳିକାରୁ ଯାଇକରି କୈଶିକ ରକ୍ତ ନଳୀ ଭିତରକେ ପଶିଯିବା। ବୁଝି ପାରଲ? ହେଲା, ତାପରେ ମୂତ୍ରର ଗତିପଥ କେନ୍ତା କରି କହିଛେ, ମୂତ୍ର କେନ୍ କେନ୍ ଆଡୁ ଗତି କରୁଛେ। ଗୁଟେ ପହଲା ହେଲା ବୃକ୍କୀୟ ନଳିକା। ବୃକ୍କୀୟ ନଳିକାଟା କେନ୍ଟା ଯେ ତାର ମାନେ ମୂତ୍ରଟାକେ କଲେକ୍ଟ କରୁଛେ, ହେଲା କି? ବୃକ୍କୀୟ ନଳିକା ବୋଇଲେ ବୃକ୍କ ନୁ ଯେନ୍ଟା ବାହାରୁଛେ। ତାପରେ ମୂତ୍ର ସଂଗ୍ରହ ନଳିକା, ସେ ମୂତ୍ର ସବୁକେ କଲେକ୍ଟ କଲା, ହେଲା। ତାପରେ ଗଭୀର ବସ୍ତି କେନ୍ଟା, ସେ ଚଉଡ଼ା ଜାଗାଟା ଯେନ୍ କହିଥିଲି ମୁଇଁ ତୁମର, ହେ କି? ସବୁଟା ଆସିକରି ଯେନ୍ ଜାଗାନୁ ମିଶସି, ସେଟା ହଉଛେ ଗଭୀର ବସ୍ତି। ତାପରେ ହଉଛେ ମୂତ୍ର ସାରଣୀ। ମୂତ୍ର ସାରଣୀଟା କେନ୍ଟା? ତଲକେ ଯେନ୍ ପାଇପଟା ଯାଇଛେ, ଦେଖ, ମଡେଲକେ ଦେଖ, ହେଲା, ଇଟା ହଉଛେ କିଡନୀର ମଡେଲ। ଇଟା ହାଇଲମ୍ କହିଥିଲି ବା ଗଭୀର ବସ୍ତି, ଇ ଯେନ୍ ଗେପ୍ ଜାଗାଟା, ସବୁ ଛିର ଆଉ ସବୁ ପାଇପ୍ ଗୁଡ଼ାକ ଯାଇକରି ଇ ଜାଗାରେ କନେକ୍ଟ ହେଇଯାଉ, ହେଲା କି? ତ ଇ ସବୁ ଆଡୁ ରକ୍ତ ଛାନଲା ପରେ ସେ ଜିନିଷଟା କେନ୍କେ ଯାଉଛେ? ତଲକେ, ତାପରେ ଗଭୀର ବସ୍ତି ନିକେ ଯାଉଛେ। ଦେଖ, ଏଇଟାକେ ଆମେ ତାର ଇଣ୍ଟରନାଲ ଷ୍ଟ୍ରକ୍ଚର ଦେଖିଲେ ଆମେ ଜାନି ପାରମା। ଦେଖ, ଏନ୍ତା ହେଇଛେ, ଆମେ ଏଟା ଫଟୋ ବି ଆଗରୁ ଦେଖିଛୁ, ହେ କି ନି? ଏନ୍ତା ଯେନ୍ ହେଇଛେ, ଇ ସବୁନୁ ରକ୍ତ ଗୁଡ଼ାକ ଛାନି ହଉଛେ। ସବୁ ଗୁଟେ ଗୁଟେ ବାଉମେନ୍ସ କ୍ୟାପସୁଲ, ସବୁନୁ ଛାନିକରି ରକ୍ତଟା ଛାନିକରି ଇ ଗଭୀର ବସ୍ତି ଏରିଆକେ ଆସଲା, ହେଲା। ଗଭୀର ବସ୍ତିନୁ କାଣା ହେଲା ଦେଖ, ମୂତ୍ର ସାରଣୀ ନିକେ ଗଲା। ଇଟା 10 ନମ୍ବର ଯେନ୍ ଲେଖା ହେଇଛେ, ଦେଖ, ଇଟା ତଲକେ ୟେଲୋ କଲର, ଇଟା ହଉଛେ ମୂତ୍ର ସାରଣୀ। ସେନୁ ମୂତ୍ରଟା ତଲକେ ଗଲା। ମୂତ୍ର ସାରଣୀନୁ କେନ୍କେ ଯିବା? ମୂତ୍ର ସଂଗ୍ରହ ଥଳୀ ବା ମୂତ୍ରାଶୟ ନିକେ ଯିବା, ହେଲା। ମୂତ୍ରାଶୟ ନିକେ ଗଲା ପରେ ତାପରେ ମୂତ୍ର ମାର୍ଗ ଦେଇକରି ସେଟା ଶରୀରନୁ ବାହାରକେ ବାହାରେ, ହେଲା। ଇଟା ହଉଛେ ଗୁଟେ ମୂତ୍ରର ଗତିପଥ ଆମେ ଜାନଲା। ତାପରେ କାଣା ଅଛି ଦେଖ, ମୂତ୍ରରେ ନିଷ୍କାସିତ ମୁଖ୍ୟ ଉପାଦାନ। ତ ମୂତ୍ର ଯେ ନିଷ୍କାସନ ହଉଛେ, ସେଥିରେ ମୁଖ୍ୟ ଉପାଦାନ ଗୁଡ଼ାକ କାଣା କାଣା ରହୁଛେ? ସେଥିର୍ ଭିତରେ ଦେଖ, ଜଳ ରହେଲା, ୟୁରିଆ, ଯେନ୍ଟା ଆମର ମୁଖ୍ୟ ବର୍ଜ୍ୟବସ୍ତୁଟା ହଉଛେ କାଣା? ୟୁରିଆ, ହେଲା। ତ ଜଳ ରହୁଛେ, ୟୁରିଆ ରହୁଛେ, ଅଳ୍ପ ମାତ୍ରାରେ ୟୁରିକ୍ ଏସିଡ୍ ରହୁଛେ, କ୍ରିଏଟିନିନ୍ ରହୁଛେ, ସୋଡିୟମ କ୍ଲୋରାଇଡ୍ ରହୁଛେ, ପୋଟାସିୟମ କ୍ଲୋରାଇଡ୍ ରହୁଛେ, ହେଲା। ଇ ସବୁ ଜିନିଷ ଆମର ଶରୀରରୁ ନିଷ୍କାସନ ହଉଛେ, ବୁଝିପାରଲ କି ନି? ତ ହେଥିର୍ ଲାଗି ଇ ସବୁ ଜିନିଷ ମିଶିମିଶି, ୟୁରିଆ ଏଇଟା ମାନେ ମିଶିମିଶି ବୋଲି ମାନେ ମୂତ୍ରଟା କେତେବେଳେ ହଳଦିଆ କଲର ଦେଖାଯାଏସି, ହେଲା। ହେଥିର୍ ମୂତ୍ରର ବର୍ଣ୍ଣ ଦେଇଛେ ଈଷତ୍ ହଳଦିଆ। ମୂତ୍ରରେ ଥିବା ବର୍ଣ୍ଣକଣା ୟୁରୋକ୍ରୋମ, ୟୁରୋକ୍ରୋମ ବର୍ଣ୍ଣକଣା ଲାଗି ସେ ରକ୍ତଟା ହଳଦିଆ, ରକ୍ତ କହୁଛେ, ମୂତ୍ରଟା ହଳଦିଆ ଦେଖାଯାଏସି, ହେଲା। ସୁସ୍ଥ ବ୍ୟକ୍ତିର ମୂତ୍ରରେ ଗ୍ଲୁକୋଜ, ପ୍ରୋଟିନ କିମ୍ବା ରକ୍ତ କଣିକା ନଥାଏ। ଯେନ୍ ବ୍ୟକ୍ତିଟା ସୁସ୍ଥ ଆଉ ଯାର ମୂତ୍ରଟା ଠିକ୍ ହିସାବରେ ନିଷ୍କାସନ ହଉଛେ, ସେଥିରେ ଗ୍ଲୁକୋଜ, ପ୍ରୋଟିନ କିମ୍ବା ରକ୍ତ କଣିକା ନାଇଁ। ଯେତେବେଲେ ଦେଖ ତମର ୟୁରିନ୍ ଇନଫେକ୍ସନ ହେସି, ୟୁରିନ୍ ଇନଫେକ୍ସନ ହେଲେ କିଛି ପସ୍ ସେଲ୍ସ, ଡେଡ୍ ସେଲ୍ସ ଗୁଡ଼ାକ ମୂତ୍ରରେ ଯାଏସି, ଆମେ ସେ ୟୁରିନ୍ ଟେଷ୍ଟ କଲେ ଜଣା ପଡ଼ସି, ମଲା ସେଲ୍ ଗୁଡ଼ାକ ସେନୁ ବାହାରି ଥିସି। ବେଲେ ହେଟା ଭଲ୍ ସାଇନ୍ ନୁହେସେ, ତାର ମାନେ ତୁମର କିଛି ଅସୁବିଧା ଅଛେ, କିଛି ଇନଫେକ୍ସନ ଅଛେ, ସେଥିର୍ଲାଗି ଆମର ଡେଡ୍ ସେଲ୍ସ ଗୁଡ଼ାକ, ମୃତ କୋଷ ଗୁଡ଼ାକ ଶରୀରରୁ ବାହାରୁଛେ। ଆଉ କାଣା? ଗ୍ଲୁକୋଜ କେତେବେଲେ ବାହାରସି? ଗ୍ଲୁକୋଜ ଯେତେବେଲେ ସୁଗର ପେସେଣ୍ଟ ଦେଖବ, ତାକର ଏକରେ ଚାଟି ଲାଗି ଯାଏସନ୍, ତାକର ମୂତ୍ରରେ ଚାଟି ପିମ୍ପୁଡ଼ି ଲାଗି ଯାଏସନ୍, ହେଲା। ତ କେଥିର୍ ଲାଗି ସେଟା? ସେଥିରୁ ଗ୍ଲୁକୋଜ, ଗ୍ଲୁକୋଜଟା ମିଠା ହେ କି ନାଇଁ? ହେ କି ନାଇଁ? ତ ଗ୍ଲୁକୋଜଟା ଯେହେତୁ ମିଠା ହେ, ବେଲେ ସେନୁ ପିମ୍ପୁଡ଼ି ହେଥିଲେ ଲାଗି, ସୁଗର ପେସେଣ୍ଟ ମାନଙ୍କର ବାହାରସି। ତ ସେ ସୁସ୍ଥ ହେ କେଁ? ସୁଗର ପେସେଣ୍ଟ ସୁସ୍ଥ ହେ କେଁ? ନୁହେଁ। ତ ଅସୁସ୍ଥ ବ୍ୟକ୍ତି ମାନଙ୍କର ମୂତ୍ରଟା ସଫା ନାଇଁ ରହେ, ମାନେ ଭଲସେ ତାର ମାନେ କ୍ଲିୟର ନାଇଁ ହୁଏ, ବିଭିନ୍ନ ଜିନିଷ ସେନୁ ବାହାରକେ ବାହାରି ଆସେ, ହେଲା। ତାପରେ ବୃକକର ମୁଖ୍ୟ କାର୍ଯ୍ୟ କାଣା? କାଣା କାଣା ତାର କାର୍ଯ୍ୟ ଗୁଡ଼ାକ ରହୁଛେ? ପହଲାଟା ହଉଛେ ପରିସ୍ରବଣ। ପହଲା ତାର ମୁଖ୍ୟ କାମ ହଉଛେ ଛାନବାଟା। ସେ କେନ୍ତା କରି ରକ୍ତକେ ଛାନବା, ସେଟା ହଉଛେ ତାର କାମ। ପୁନଃ ଶୋଷଣ। ପୁନଃ ଶୋଷଣ କାଣା ଯେ ମୁଇଁ କହୁଥିଲି କି କିଛି ଯଦି ଜିନିଷ ରହି ଯାଉଛେ, ମାନେ ତଲକେ ପଲେଇ ଯାଉଛେ, ବେଲେ ସେଟା ଫେର୍ ପୁନଃ ଶୋଷଣ ହେଇଯିବା। ଯେନ୍ତା କି ମୁଇଁ କହିଥିଲି ଗ୍ଲୁକୋଜଟା ପୁନଃ ଶୋଷଣ ହେଇଯାଏସି, କହିଥିଲି କି ନାଇଁ? ଏମିନୋ ଏସିଡଟା ପୁନଃ ଶୋଷଣ ହେଇଯାଏସି, ହେଲା, ଏଟା ହଉଛେ ତାର କାର୍ଯ୍ୟ। କ୍ଷରଣ, ବିଭିନ୍ନ ଜିନିଷ କ୍ଷରଣ କରସି। ନିଷ୍କାସନ, ନିଷ୍କାସନ ଶରୀରରୁ ବାହାରକେ ବର୍ଜ୍ୟବସ୍ତୁକେ ନିଷ୍କାସନ କରବା। ଶରୀରରେ ଜଳ ଓ ଧାତବ ଲବଣର ନିୟନ୍ତ୍ରଣ। ଶରୀରରେ, ଆମର ଶରୀରରେ କେତେ ଜଳ ରହିବାର କଥା, କେତେ ଧାତବ ଲବଣ ରହିବାର କଥା, ତାର ବାଲାନ୍ସ, ତାର ଭାରସାମ୍ୟ ରକ୍ଷା କରସି କିଏ? ଆମର ବୃକ୍କ ବା କିଡନୀ। ହେ କି ନି? ଯେତେବେଲେ ଦେଖବ କିଡନୀ ଫେଲିଓର, ଡାୟାଲିସିସ୍ ହେଇଥିବା ବେଲେ କାଣା ଶରୀରରେ ପାନି ଜମା ହେଇଯାଏସି, ବୁଝିଲ କି? ଯେତ୍କି ପାନି ଆମର ଶରୀରରେ ରହିବାର କଥା, ତାରନୁ ଅଧିକା ପାନି ରହିଯାଏସି, ହେଲା। ରକ୍ତରେ ଅମ୍ଳ କ୍ଷାରର ମାତ୍ରା ନିୟନ୍ତ୍ରଣ କରବା, ହେଲା। ଏସିଡ୍ ଆଲକାଲାଇନ୍ ବାଲାନ୍ସ ତାର ମାନେ ବନାବା, ବୁଝିଲ କି? ଏସିଡ୍ ବେସ୍ ବାଲାନ୍ସ ବନାବା, ମାନେ ବେଶୀ ଏସିଡ୍ ହେଇ ନାଇଁ ଦିଏ, ବେଶୀ ଆଲକାଲାଇନ୍ ହେଇ ନାଇଁ ଦିଏ, ହେଲା। ରକ୍ତଚାପକେ ନିୟନ୍ତ୍ରଣ କରବା। ଯଦି ରକ୍ତଟା ଠିକ୍ ଭାବେ ସଫା ହେଇକରି ଠିକ୍ ହିସାବେ ଯଦି ମୁଭମେଣ୍ଟ କରବା, ତାହେଲେ ଆମର ରକ୍ତଚାପଟା ବି ନିୟନ୍ତ୍ରଣ ରହେବା, ହେଲା। ଏରିଥ୍ରୋପଏଟିନ୍ ହରମୋନର କ୍ଷରଣ, ଏରିଥ୍ରୋପଏଟିନ୍ ନାମକ ଗୁଟେ ହରମୋନ ବି ସେ ବିତରଣ କରସି, ହେଲା। ଇଟା ହଉଛେ ତାର ମୁଖ୍ୟ କାର୍ଯ୍ୟ ଗୁଡ଼ାକ। ତ ଆମର ଏକ୍ସକ୍ରିଟୋରି ଅର୍ଗାନ ଗୁଡ଼ାକ ବା ଆମର ଯେନ୍ ଯେନ୍ ଅର୍ଗାନ ଗୁଡ଼ାକ ବର୍ଜ୍ୟବସ୍ତୁ ନିଷ୍କାସନ କରସନ୍, ସେଥିର୍ ଭିତରୁ ଗୁଟେ ହଉଛେ ସ୍କିନ୍, ଆଉ ଗୁଟେ ହଉଛେ ଲଙ୍ଗସ, ଆଉ ଗୁଟେ ହଉଛେ ଲିଭର, ଆଉ ଗୁଟେ ହଉଛେ କିଡନୀ। ଇ ମାନେ ଇ ସବୁ ଜିନିଷ କାଣା କରସନ୍? ନିଷ୍କାସନ କରବାର୍ ଲାଗି ମାନେ ସାହାଯ୍ୟ କରସନ୍। ଆମର ଏକ୍ସକ୍ରିଟୋରି ସିଷ୍ଟମଟା ପ୍ରାୟ ସରିଗଲା ରେଚନଟା। ଇଟା ହଉଛେ ଆମର ମୁଖ୍ୟ ଅର୍ଗାନ ଗୁଡ଼ାକ, ଯେନ୍ ମାନେ କି ଆମର ଶରୀରର ବର୍ଜ୍ୟବସ୍ତୁକେ ନିଷ୍କାସନ କରସନ୍। ସ୍କିନ୍ରୁ କାଣା ନିଷ୍କାସନ ହେସି? ଦେଖ, urea, excess water and excess salt in sweat, ମାନେ ଆମର ଝାଳରୁ କିଛି ଅଧିକା ଲବଣ ଗୁଡ଼ାକ ଯଦି ଅଛେ, ଝାଲଟା ପିନ୍ଧିବ ସାର୍ଟ ମାନେ ଧୋବ ଧୋବ ହେଇଯାଏସି କି ନାଇଁ? ହେଁ? ଝାଲ ହେଇଗଲେ କାଁ ହେଲେ ସେନୁ ଲବଣଟା ବାହାରକେ ବାହାରସି, କିଛି ମାତ୍ରାରେ ୟୁରିଆ ବି ସେନୁ ନିଷ୍କାସନ ହେସି ଆମର ସ୍କିନ୍ରୁ, କେନ୍ ଚମଡ଼ାରୁ ଯେନ୍ଟା, ହେଁ? ଦୁଇ ନମ୍ବରଟା ହଉଛେ ଲଙ୍ଗସ। ଲଙ୍ଗସରୁ କାଣା, ଫୁସଫୁସରୁ କାଣା ବାହାରକେ ବାହାରୁଛେ? ଫୁସଫୁସରୁ ବାହାରକେ ବାହାରୁଛେ ଆମର କାର୍ବନ ଡାଇଅକ୍ସାଇଡ, ମଇଲା ଗ୍ୟାସ ଗୁଡ଼ାକ ଯେନ୍ଟା ଆମର ଶରୀରରେ ଜମା ହଉଛେ, ସେଟା ବାହାରକେ ବାହାରୁଛେ, ହେ କି? ଲିଭର କାଣା କରୁଛେ? Bile pigments in the feces by the intestine. ଇ କାଣା କରସି? ବାଇଲ ପିଗମେଣ୍ଟ, ମାନେ ଯେନ୍ ପିତ୍ତର ଯେନ୍ ପିଗମେଣ୍ଟ ଗୁଡ଼ାକ ରହେବା, ସେଟାକେ ମଳ ଦ୍ୱାରା ବାହାର କରା ହେଲା। ଆଉ ଡେଡ୍ RBC ମାନଙ୍କର ବି ଗ୍ରେଭୟାର୍ଡ କୁହାଯାଏସି, ମାନେ ଯେତେବେଳେ ମୃତ ଲୋହିତ ରକ୍ତ କଣିକା ଗୁଡ଼ାକ ମରି ଯାଏସନ୍, ସେମାନେ ଲିଭରରେ ଜମା ହେସନ୍, ତ ସେମାନଙ୍କୁ ଡିସକାର୍ଡ, ବାହାର କରବାର୍ ଲାଗି ସାହାଯ୍ୟ କରସି। ଆଉ କିଡନୀ ମୁଖ୍ୟତଃ ଆମେ ଜାନି ପଢୁଥିଲା, ହେଁ, ଏକ୍ସେସ୍ ୱାଟର, ସଲ୍ଟ, ୟୁରିଆ, ଇ ସବୁକେ ଆମର ଶରୀରରୁ ଲୁଣ, ୟୁରିଆ ଆଉ ଅଧିକା ମାତ୍ରାର ଜଳ, ଇ ସବୁକେ ଶରୀରରୁ ବାହାର କରସି। ହେଲା, ବୁଝିଗଲ?